Welcome to my new vlogs. ଆଜି ଆମେ ଆଇଛୁ ଆମର୍ ଗାଁର୍ ବ୍ରିଜ୍‌କେ। ଆଉ ପାଏନ୍ ତ ବହୁତଟେ ବର୍ଷିଥିଲା ଯେ, ହେତିଲେ ପୁରା ପାଏନ୍ କେତେ ବଢ଼ିଛେ ଭାଇ, ଦେଖଲେ ପୁରା ପାଗଲ ହେଇଯିବ। ପୁରା ହେତ୍କିଟେ ବଢ଼ିଛେ ପାଏନ୍। ଆ ଦେଖ, ଆଗକେ ଦେଖ ପାଏନ୍। ଇଟା ଗୁଟେ ପାନ୍‌କେ ଯାଉଛେ, ଦେଖୁଛ କେତେ ପାଏନ୍ ଅଛେ, ଦେଖ ଭାଇ। ଯିମା, ଚାଲ, ଚାଲ, ବ୍ରିଜ୍ ଉପରକେ, ବ୍ରିଜ୍ ଉପର ମାନକୁ ଯିମା, ପୁରା ମଜା ଲାଗବା। ଚାଲ ଉପରକେ ଯିମା, ଆର୍ ସିନ୍ ମାନେ ଦେଖମା, କେନ୍ତା କେନ୍ତା ପାଏନ୍ ବଢ଼ିଛେ, କାଣା ହେଇଛେ, କେନ୍ତା ହେଇଛେ, ଚାଲ ଦେଖମା ଉପରକେ ଯାଇକରି, ଚାଲ। ଚାଲ ଉପରକେ ଯିମା ଆଉ ତମକୁ ଦେଖାମା। ବ୍ରିଜ୍ ଆର୍ ଇ ବ୍ରିଜ୍‌କେ ଯିମା, ଜୁନ୍ହା ବ୍ରିଜ୍‌କେ, ନୂଆଟା ନିକେ ପଛେ ଯିମା, ଚାଲ। ଇଟା ପାଉଛେ, ଇନୁ ଯିମା ଚଘି କରି, ଚାଲ। ଇଟା ବ୍ରିଜ୍ ଉପରକେ ପଲେଇ ଆଇଲୁ। ଆଉ ଇଆଡ଼େ ଯିମା, ଚାଲ ଦେଖାମି କେତେ କେତେ ପାଏନ୍ ଅଛେ, ଚାଲ। ଭାଇ, ଟ୍ରେନ୍ ଆଉଛେ, ହେଟା ଦେଖୁଛ ତ? ତ ହେଟା ଦେଖିପାରୁଥିବ, ଏଟା ଟ୍ରେନ୍ ଆସୁଛେ, ଏଟା ଦୌଡ଼ି ତେଲ୍ ପଲେଇ ଆଇଲୁ। ଆଉ ଏଟା ଦେଖିପାରୁଥିବ କେତେ ପାଏନ୍ ଅଛେ, ଦେଖ, ଦେଖ କେତେ ପାଏନ୍ ଅଛେ, ଦେଖ, ପୁରା ବହୁତଟେ ପାଏନ୍ ଅଛେ। ଆଉ ଦେଖିପାରୁଥିବ ଏଇଟା ବି ପାଏନ୍ ଅଛେ ଫାଲେ ବି, ଆଉ ସେଇଟା ଫିଲ୍ଡ ଦେଖ। ଆଉ ଟ୍ରେନ୍‌ଟା ଆସୁଛେ ହେଦେ। ଏ ଦେଖିପାରୁଥିବ, ଟ୍ରେନ୍ ପଲେଇ ଆଇଲାନ। ବହୁତ ଡର ଲାଗୁଥିଲା ଭାଇ, ପୁରା ଏତ୍କି ଡର ଲାଗୁଥିଲା ନା, ପୁରା ହଲୁତା କେତେରେ, ପୁରା ବହୁତ ଡର ଲାଗୁଥାଏ, ବହୁତ ବହୁତ ଡର ଲାଗୁଥିଲା। ଯେନ୍ଟା କି ତଲେ ପାଏନ୍ ଅଛେ, ଦେଖିପାରୁଥିବ, ଏଟା ସବୁ ମାନେ ଫେର୍ ବୁଲା ହେଇଛେ। ତଲେ ପଡଲା ବେଲେ ପୁରା ପାର, ପୁରା ଉପରକେ ପଲେଇ ଯିବ, ପୁରା ଏଇ ଉପରକେ ପଲେଇ ଯିବ। ଆଉ ହେଟା ଟ୍ରେନ୍ ପଲେଇ ଗଲା ଦେଖ। ହେଟା ଦେଖୁଛ, ଝୁରି ମାରୁଛନ୍ ହେନୁ, ପାଏନ୍ ଜହ ବଢ଼ି ଯାଇଛେ ଯେ। ଝୁରି କେନ୍ତା ମାରୁଛନ୍, ଚାଲ ଦେଖାମା, ଚାଲ କେତେ କେତେ ଝୁରି ଲାଗିଛନ୍, କାଣା ଯେ ଦେଖାମା ଆଗକେ ଯଉଁ। ଯିମା ଆଗକେ ଆର୍ ଦେଖାମା, ଚାଲ। ତ ଭିଡିଓଟା ଭଲ୍ ଲାଗିଥିବା ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର ଜରୁର କରବେ। ଯଉଁ ଆଉ ଗୁଟେ ଭ୍ଲଗ୍ ନୁ ମିଲମା।